ଜୟ ମା ମାଣିକେଶ୍ୱରୀ କି, ଜୟ ମା ମାଣିକେଶ୍ୱରୀ କି। ଆଉ ଆଜି ତ ମୋର୍ ଜୀବନରେ ବହୁତ ସାରା ସୁନ୍ଦର ଦିନ ଆଇଛେ, ସେ ଭିତରୁ ଆଜି ଗୋଟେ ଦିନ, ଯେନ୍ଟା କି ମୁଇଁ କେବେ ଭାବି ବି ନାଇଁ ପାରିଥି ଯେ ଆମେ ଏତ୍କି ସାରା ଲୋକକେ ଗୋଟେ ଜାଗାରେ ଏକଜୁଟ କରି କରି ଏଟା ଗୋଟେ ପ୍ରୋଗ୍ରାମ ହେବା। ମୁଇଁ କେବେ ଜାଣି ନାଇଁ ଥି, ମତେ ଫାର୍ଷ୍ଟ ଫୋନ କଲେ ଯେତେବେଲେ ଭାଇ, ତ ମୁଇଁ ଫାର୍ଷ୍ଟ ରିକ୍ୱେଷ୍ଟ କରବି କି ଇ ପ୍ରୋଗ୍ରାମ କିଏ କିଏ ଅର୍ଗାନାଇଜ କରୁଛନ୍, ସେ ଲିଡିଂ କରବା ଭାଇମାନେ ଟିକେ ଷ୍ଟେଜରେ ଠିଆ ହେବେ, ଯେହେତୁ ମୁଇଁ ତାଙ୍କେ ବି ନାଇଁ ଚିହ୍ନବା, ତାଙ୍କେ ବି ନାଇଁ ଚିହ୍ନବା, ଖାଲି ଆମେ ଆଇଛୁ ଆମର ଥ୍ରୁରୁ ଯେ କାଣା ଗୋଟେ ହଉଥିବା କଳାହାଣ୍ଡି, ନା ଧରିଛନ୍ କଳାକାର ମାନଙ୍କର ଗୋଟେ ଏକଜୁଟ ବୋଲି କରି କହିଦିଅନ୍ତ ଭାଇ। ଯେ ମାନେ ଇ ପ୍ରୋଗ୍ରାମକେ ପ୍ଲାନ କଲେ ସେ ଆସିବାର ଠିଆ ହେବେ, ଫାଁସି ଦେବାର ଅଛେ। ଆଉ ବହୁତ ବହୁତ ଧନ୍ୟବାଦ ଦେବି। ଏତେ ସାରା ବ୍ଲଗର ଅଛନ୍, ଏତେ ସାରା କ୍ରିଏଟିଭିଟି କଳାହାଣ୍ଡିରେ ଅଛେ, ମୁଇଁ କେବେ ଭାବି ବି ନାଇଁ ପାରି। ତ ଇ ମାନେ ହଉଛନ୍ ସେ ମୂର୍ତ୍ତି ଯେ କି ଆମକେ ଏକଜୁଟ କରିଛନ୍ ଆଜି। ତ ଆଗେ ଇ ମାନକେ ଜାନବାର ଜରୁରୀ ହେ। ଚଲବା, ଚଲବା, ବସଲେ ବି ଚଲବା ଆରାମ ସେ, କିଛି ଅସୁବିଧା ନାଇଁ। ଠିଆ ହେଲେ ବି ଚଲବା, କିଛି ନାଇଁ। ହଁ, ବସ, ଆରାମ ସେ ବସ। ବସ୍, ଫଟୋ ଗୋଟେ ଉଠେଇ ଦିଅ ଆର୍ ତମେ ଯାଅ। ଆର୍ ତମକେ କୋଟି କୋଟି ଧନ୍ୟବାଦ ମୋର୍ ଭାଇମାନେ, ଯେ ଏତେ ସୁନ୍ଦର ଗୋଟେ ଚେଷ୍ଟା କଲ ଯେ ସରିଗଲା କଥା। ଇନେ ଆସିକରି କେନ୍ତା କେନ୍ତା ଲୋକମାନେ ଠିଆ ହେଇଛନ୍, ମୁଇଁ ତ ବୁଝି ନାଇଁ ପାରବାର୍, ମୋର୍ ମୁଡ୍ ଚକ୍କର। କଳାକାର ହେ ଭାଇ, ଆମେ ଯଦି ଆମର୍ କଳାକେ ଦେଖାମୁ, ଆମର୍ ମା ଦେଖବା, ଆମର୍ ବହେନ ଦେଖବା, ଆମର୍ ଘରେ ଦେଖବେ, ସେମାନେ ପସନ୍ଦ କରବେ। ଯଦି ଓକେ ବୋଲବେ, ତାରପରେ ଦୁନିଆ ପସନ୍ଦ କରବା। ଇଟା ମୁଇଁ କହୁଛେଁ କଳାହାଣ୍ଡି କଟକ। ଯେତେବେଲେ ମୁଇଁ ମୋର୍ କଷ୍ଟ୍ୟୁମ ବନାଲି, ଆଗେ ମୋର୍ ମାକେ ଦେଖାଲି, ମା ଇଟା ଭଲ୍ ଲାଗବା କାଁ ବୋଲି କରି। ମୋର୍ ମା ହସି ଦେଇଥିଲା, ବାକି ସେ ହସବାରେ ଆଶୀର୍ବାଦ ଥିଲା, ଯେହେତୁ ମୁଇଁ କେବେ ଖରାପ କାମ ନାଇଁ କରି। ତ ମୁଇଁ ଆପଣମାନକେ ରିକ୍ୱେଷ୍ଟ କରବି, ଆମେ ଯେତେ ବି କଳାକାର ଅଛୁ, କଳା ଦେଖାମୁ ଭାଇ, ତାକେ ତୁଇ ଅଗ୍ରି ହୁରି କରି ଯଦି ଭାଇରାଲ ହେମୁ, ନମସ୍କାର। ଏନ୍ତା କଳାକାର ହେବା ଅପେକ୍ଷା ମୁଇଁ ମରି ଯିବାଟା ବେଟର। ଆମର୍ ଭିତରେ ଅଛନ୍, ମୁଇଁ ଡାଇରେକ୍ଟ କହୁଛେଁ, ଯେନ୍ ଭାଇମାନେ ବି ଆମର୍ ଭିତରେ ଅଛନ୍, ବେକାର ଭିଡିଓ ବନାବ, ଗ୍ରୁପରୁ ତାକେ ଆଉଟ କରାଯିବା, ସେ କଳାକାର ନାଇଁ ସେ। ବୋଲେ ଧନ୍ୟବାଦ ସେ କଳାକାର ନୁ ତ କାମ କରବା ଲୋକ ଭଲ ଅଛେ, ଲୋକର ଘରେ ଯିଏ ମାନେ ହଲିଆ ଅଛନ୍, ତାକର ଇଜ୍ଜତ ଅଛେ, ଆର୍ ଆମର ଇଜ୍ଜତ ନାଇଁ ନା, ଯଦି ଆମେ ହେନ୍ତା କଳାକାର ବୋଲେ। ଆରୁ ତମେ, ମୁଇଁ ଆଜି ନୂଆ ନୂଆ ଭିଡିଓ ମାନେ ଦେଖୁଛେଁ, ଟିଟଲାଗଡ଼କେ ହୁରୁଛ, ବଲାଙ୍ଗୀରକେ ହୁରୁଛ, ଇଟା କଳାକାର ନାଇଁ ସେ ଭାଇ, ସେଟା ଯିଏ ବି ହେଇଥାଉ। ଆମେ ଆମର କଲା ଦେଖାମୁ, ଲୋକ ପସନ୍ଦ କରବେ। ତାକେ ଯଦି ହୁରି କରି, ତାର ମନ ସାଙ୍ଗେ ଖେଲି କରି ଆମେ ଯଦି କଳାକାର ବନମୁ, ଧନ୍ ଧନ୍ ସେ କଳାକାର, ଏମିତି କଳାକାର ମରି ଯିବାଟା ବେଟର। ଆମର ଯେନ୍ ଏତେ ସୁନ୍ଦର କ୍ରିଏଟର ବନି କରି ହେଇଛେ, ସେ କ୍ରିଏଟ କରବା। ତାର ନେ ଯଦି ଶକ୍ତି ଅଛେ, ମୋକେ ମା ମାଣିକେଶ୍ୱରୀ ଆଦେଶ ଦେଲା, ଛେଲ୍ ଚମଡ଼ାକେ, ଘୁଲିକେ, କପଡ଼ାକେ ମାଲି ଗୁଥି କରି ପିନ୍ଧଲି, ଆର୍ ଆଜି ବର୍ତ୍ତମାନ ପିନ୍ଧୁଛେ ଛେଲ୍ ସିଂକେ ମାଲି ଗୁଥି କରି, ତାକେ କ୍ରିଏଟିଭ ବଲସନ୍। ଆର୍ ଲୋକକେ ଯଦି ଆମେ ମା ମାଇସିକେ ହୁରମୁ, ଆର୍ ଆମେ ଯଦି କଳାକାର ହେମୁ, ତ ଏମିତି କଳାକାରକେ ଚପଲ ସେ ମାରବା। ଆଜି ସବକର ପାଖେ ଭିଡିଓକେ ପଠାଅ। ଯଦି ଆମେ କାହାକେ ମନକେ ଦୁଃଖ କରି କରି ଆମେ କଳାକାର ହେମୁ, ସେ କଳାକାର ଆମର ଗ୍ରୁପରେ ବି ନାଇଁ ରହେ, ଆମର ଆଖେ ପାଖେ ବି ନାଇଁ ରହେ। ଧନ୍ୟବାଦ ସେ କଳାକାରକେ। ଆଜି ଆର୍ ଗୁଟେ ଦୁଃଖ ଲାଗୁଛେ ମକେ, ଆମେ ଗୁଟେ ଶଲା ଏଡ଼େ ବଡ଼ ବଡ଼ ଷ୍ଟାର ମାନେ ଅଛନ୍, ଏଡ଼େ ବଡ଼ ବଡ଼ ରତ୍ନ ମାନେ ବସିଛନ୍ ଇନେ, ଆମେ ଆଇଲୁ ଆର୍ ଡଙ୍ଗର ତଲେ ଗୁଟେ ପ୍ରୋଗ୍ରାମ କରୁଛୁ। ଇ ପ୍ରୋଗ୍ରାମ କେନ୍ ଟାଉନ ହଲରେ ହେବା, ଆର୍ ଯଦି କଳାକାର ମାନେ ଅଛନ୍ ବୋଲେ ବଜା ଗାଜା ସାଙ୍ଗେ ହେବା, ନାଚମୁ, ଗୀତ ଗାଇମୁ, ଭୁଜି କରମୁ, ତାରପରେ ଯାଇକରି ହେବା। ଇଟା ମୁଇଁ ଆନାଉନ୍ସ କରୁଛେ ଆଜି ନୂଆଖାଇ ଭେଟଘାଟ, ଇତାର ନୁ ଆର୍ ହେଇ କରମୁ। ସବୁ ମେସେଜ କରବେ, କମେଣ୍ଟ କରବେ, ଆରୁ ନେଇକେ ନୂଆଖାଇ ଭେଟଘାଟ କରମା, ଏନ୍ତା କରମା ଯେ ଇନକେ ନେତା ମନ୍ତ୍ରୀ ଦେଖି ଆଇବେ। ମୁଇଁ ଦେଖଲି ନା, ଏତ୍କି ଯଦି ଆମର ଲୋକ ଅଛନ୍ ବୋଲେ ଆମେ ଯାହାକେ ଭୋଟ ଦେମୁ ସେ ଜିତବା। ଆର୍ ଯିଏ ଯଦି ନାଇଁ ଦେବା, ଆର୍ ଗୁଟେ କଥା କହୁଛେ, ଯିଏ ଯଦି ପଇସା ନାଇଁ ଦେବା, ତାର ଏଗେନ୍ଷ୍ଟରେ ଭିଡିଓ ବନାମୁ, ଭଲ ଭିଡିଓ, ଖରାପ ଭିଡିଓ ନାଇଁ। ମାତ୍ର ଆମକେ ପଇସା ଦେବେ, ଆମେ ଆମର କଳାକାର ମାନଙ୍କର ଲାଗି ଆର୍ ସୁନ୍ଦର କରମୁ ଷ୍ଟେଜ, ଆର୍ ଭଲ ଭଲ ପ୍ରୋଗ୍ରାମ କରମୁ, ଏଟା ହିଁ ମୋର ସପନ ହେ। ଆର୍ ବାକି ତ ବହୁତ